ଜୟ ଜଗନ୍ନାଥ। ଆଶା କରୁଛେଁ ସାଙ୍ଗମାନେ ଭଲସେ ଥିବେ। ଆଜକା ଆମେ ମାଛ୍ ଧରବା ଲାଗି ଆଏନୁ ତିଖାଲି ଡ୍ୟାମ୍। ବାକି ତିଖାଲି ଡ୍ୟାମ୍ରେ ମାଛ୍ ନି ଧରୁଁ, ତାର୍ ସାଇଡ୍ ଜାଗାତି ନାଲା ଗୁଟେକେ ଯାଇକରି ମାଛ୍ ଟିକେ ଧରି ଦେଖମୁ। ଦେଖୁଁ କେନ୍ତା ମିଲବା। ଭିତରେ ତ ଟିକେ ମୁସ୍କିଲ୍ ହେ, କାଏଁଥି ଲାଗି ବେଟିକ୍ ତି ମାରବାଟା, ରିସ୍କ ନେବାଟା ନି ସେ। କିଛି ତ ଥିବା ଗୁଟେ କଣ୍ଡିସନ୍, କିଏ ଗୁଟେ ଦେଖଲେ ଅବଜେକ୍ସନ୍ କରଲେ ଅସୁବିଧା ହେ। ବାକି ସାଇଡ୍ ଗୁଟେ ଦେଇକରି ନାଲା ଗୁଟେ ତି ମାଛ୍ ମାରି ଦେଖମୁ। ସାଇଡ୍ ତି ଖାଲି ଡ୍ୟାମ୍ କେସୁଁ। ଇଟା ଦେଖି ପାରୁଥିବେ, ଇଟା ମେନ୍ ରୋଡ୍ ଆମର୍ ଖରିଆର ଟୁ ନୂଆପଡ଼ା। ଆଗକେ ଯାଇକରି ମୁଇଁ ଭିଡ଼ିଓ ଦେଖାମି। ଇଟା ରହେଲା ମୋର୍ ଗାଡ଼ି, ମୋର୍ ମସିନ୍। ଇଆଡ଼େ ଅଛେ ଡ୍ୟାମ୍, ମସିନ୍ ରହେଲା ଇଟା। ମୋର୍ ଦଦା ଗୁଟେ ବି ସେ ସାଙ୍ଗେ। ଦେଖୁନ୍, ନାଲା ଗୁଟେ ତି ମାରି ଦେଖମୁ କେତେ ମାଛ୍ ମିଲବା ଯେ। ଫାଇନାଲି ଆମେ ପହଞ୍ଚି ଗନୁ ସେ ଜାଗା, ମାଛ୍ ମାରବାର ଜାଗା। ମସିନ୍ ମୋର୍ କନେକ୍ସନ୍ ହେଇଗଲା। ଗାଡ଼ି ଇଟା ତଲାଡ଼େ ଅଛେ କନେକ୍ସନ୍। ଆଗେ ଅଛେ ନୁଏଦ୍। ଇଥନ୍ ଯିମୁ ହେଠାନ୍କେ, ହେଠାନ୍କେ ଗଲା ପରେ ମାଛ୍ ଧରବାର ଭିଡ଼ିଓ ଦେଖାମି। ଆମର ମାଛ୍ ମରା ସରଲା, ଆମେ ଏଛନ୍ ଘରକେ ଯିମୁ। ମାଛ୍ ଅଛେ ଏଇଟା ଚୁଙ୍ଗୁଡ଼ି ଥି ତଲେ। ବାକି ଆମର ବାବୁ ନି ଥି, ଭାତ ଖାଇ ଯାଇଥିଲା ବୋଲିକେ ବଡ଼ ମାଛ୍ ମାରଲା, ଭିଡିଓ ଟିକେ କରି ନି ପାରନି। ଛୋଟ ଛୋଟ ମାଛର ଯେତ୍କି ବେଲେ ମାରନୁ ହେତ୍କି ବେଲେ ଭାତ ଖାଇ କରି ଆସ୍ଲା। ଇହାଦେ ଘରକେ ଗଲେ ମାଛ୍ କେତେ ମାରିଛୁଁ ଯେ ଦେଖାମି।